ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ରଶ୍ମି, ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି କୁକିଂ ବ୍ଲଗ୍‌କେ। ଆଉ ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ମୁଇଁ କେତେ ଦିନ୍ ହେଲାନ ୟୁଟ୍ୟୁବ୍ ଚ୍ୟାନେଲ୍, ମାନେ ୟୁଟ୍ୟୁବ୍ ନାଇଁ ବନାବାର୍ ଭିଡ଼ିଓ। କାଁ ହେଲା ଯେ, ଆପଣମାନଙ୍କୁ କହିଥିଲି କି ମୋର୍ ମାମୁଁ ଶ୍ୱଶୁରକେ ବୁର୍ଲାନୁ ଫିରେଇ ଆନିଥିଲେ, ଆଉ ତାକର୍ ଡେଥ୍ ହେଇଗଲା। ସେଥିର୍ ଲାଗି ନା ସେଥିର୍ କାମ୍ ବୁତା ଥି ଆମକୁ 7 ଦିନିଆ ଲାଗସି। ମାନେ ମୋର୍ ଶ୍ୱଶୁରର ତାକର୍ ନିଜର୍ ମାମୁର୍ ପୁଅ ଏ, ଆଉ ମୋର୍ ଶାଶୁର ବି ନିଜର୍ କକାର୍ ପୁଅ ଏ, ବେଲେ ଆମକୁ 7 ଦିନିଆ କରି ଲାଗ୍ବା, ବେଲେ କରବାର୍‌କେ ପଡ଼ଲା, ବେଲେ ଆମେ କଲୁଁ 7 ଦିନିଆ। ଆଉ ସେଥିର୍ ଲାଗି ନା ମୁଇଁ ଏକ୍ଲା ଝୁନେ କାମ୍ କବାର୍, କପଡ଼ା ଲତା କେତେ କଚା କୁଚି ସବୁ କିଛି କାମ୍ କଲି, ବେଲେ ନା ମୁଇଁ ୟୁଟ୍ୟୁବ୍ ନାଇଁ ବନେଇ ପାରଲି, ଆପଣମାନଙ୍କୁ ମୁଇଁ ଟାଇମ୍ ଦେଇ ନି ପାରଲି। ଆଉ ସେଥିର୍ ଲାଗି ମୁଇଁ ମାନେ ବହୁତ ଦୁଖିତ ଅଛେଁ କି ଆପଣମାନଙ୍କୁ ମୁଇଁ ଟାଇମ୍ ଦେଇ ନି ପାରଲି ଆଉ ଭିଡ଼ିଓ ନାଇଁ ବନେଇ ପାରଲି ବୋଲି। ଆଉ ଫେର୍ ମୁଇଁ 7 ଦିନିଆ କେନ୍ତା କରିଛେଁ କାଣା ଯେ ଆପଣମାନଙ୍କୁ ମୁଇଁ ଇଥି କାଲିକା କରିଥିଲୁ ଆମେ, ଆପଣମାନଙ୍କୁ ମାନେ ଇଥି ଏଡ୍ କରିଦେମି, ଆପଣମାନେ ଦେଖିବେ। ଆଉ ପ୍ଲିଜ୍ ଯେନ୍ ଯେନ୍ ମାନେ ନୂଆ ଅଛନ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ନୂଆ ଦେଖସନ୍, ସେମାନେ ଟିକେ ସବସ୍କ୍ରାଇବ୍ ଆଉ ଲାଇକ୍ ଗୁଟେ ଗୁଟେ କରିଦେବେ। ମୁଇଁ ସବୁବେଲେ କହୁଛେ କି ଆପଣମାନଙ୍କର୍ ଲାଇକ୍ ସବସ୍କ୍ରାଇବ୍ ଆମର୍ ଲାଗି ବହୁତ କିମତି ଆଏ, ତ ପ୍ଲିଜ୍ ସେଥିର୍ ଲାଗି ଲାଇକ୍ ସବସ୍କ୍ରାଇବ୍ କରିଦେବେ। ଆଉ ମୁଇଁ ଫେର୍ ଗୁଟେ କାଲ୍‌କେ ନୂଆ ଭିଡ଼ିଓ ନେଇକରି ଆସ୍ମି। ରଖୁଛେଁ, ବାଏ ବାଏ। ଆଉ ଇତେ ମୁଇଁ ଏଡ୍ କରିଦେଇଥିମି କାଲିର ଭିଡ଼ିଓ ଯେତେ, ଆପଣମାନେ ଦେଖିବେ। ଆମର୍ ଆଡ଼େ ଏନ୍ତା କରସନ୍, ଆପଣମାନଙ୍କର୍ ଆଡ଼େ କେନ୍ତା କରସନ୍ ଯେ ପ୍ଲିଜ୍ କମେଣ୍ଟ କରି କରି ଜରୁର୍ କହେବେ। ଆଉ ମୁଇଁ ରଖୁଛେଁ, ବାଏ ବାଏ। ଦେଖୁନ୍, ଇଟା ଆମେ 7 ଦିନିଆ କରୁଛୁଁ, ଆଉ କୁର୍ଚି ଥି ହେଟା ବସିଛନ୍ ମୋର୍ ଶ୍ୱଶୁର୍ ଆର୍ ମୋର୍ କକା ଶ୍ୱଶୁର୍। ଆଉ ଇଟା ଦୁଇ ଲୋକ୍ ଯେନ୍ ଅଛନ୍, ଗୁଟେ ଦାଦା କହେସିଁ ଆଉ ଗୁଟେ କକା ଶ୍ୱଶୁର୍ କହେସିଁ ତାହାକୁ। ସେମାନେ ଆମର୍ ଜାତିର୍ ଲୋକ୍। ଇଟା ସଖାଲୁ ଆସିକରି ଚୁହ୍ଲା ଚଉକା ଜଲେଇକରି ରାନ୍ଧୁଛନ୍। ଆର୍ ଇଟା ଦେଖୁନ୍, ମତେ ଚଉଲ୍ ଟିକେ ପାଛି ଦିଅ ବୋଇଲେ, ଇଟା ମୁଇଁ ପାଛ୍ରି ଦଉଛେଁ। ଆଉ ଇଟା ଦେଖୁନ୍, ମୋର୍ ମାଇଁ ଶାଶ୍ ଗୁଟେ ଇଟା ଉତରିଛନ୍ ଆମର୍ ଘରକେ। ଇଟା ଦେଖୁନ୍, ଲେଡିଜ୍ ମାନେ ଆଇଛନ୍, ଆଲୁ, ବାଇଗନ୍, ପିଆଜ୍ ଧରିକରି ଆଇସନ୍, ଖର୍ଚା ଗୁଟେ ଧରିକରି ଆଇସନ୍, ଏନ୍ତା ଖାଲି ହାତେ ନି ଆସନ୍। ଇଟା ଦେଖୁନ୍, ଗାଧି ଗୁଧା କରି ଆଇଲୁଁ ଇଟା ସମସ୍ତେ। ଆର୍ ଇଟା ଆସିଛନ୍, ଇଟା ଯେତେ ଆମେ ଡାକିଥିଲୁ ଆମର୍ ଜାତିର୍ ଲୋକ୍, ସମସ୍ତେ ଇଟା ଭୁଜି ଖାଇ ଆସିଛନ୍, ଇଟା ବସୁଛନ୍। ଆଉ ଇଟା ଦିଆଦୁଇ କରୁଛନ୍ ଜାତିର୍ ଲୋକ୍। ଜାତିର୍ ଲୋକ୍ ହିଁ ସବୁ କିଛି କରସନ୍। ଆଉ ଇଟା ଦେଖୁନ୍, ଇଟା ମୋର୍ ନନା ଶାଶ୍ ଗୁଟେ ଥିଲେ। ଇଟା ଦଉଛନ୍ ଇମାନେ। ଆଉ ମୁଇଁ ଇଟା ଭିଡ଼ିଓ ଟିକେ ବନେଇ ଦେସି କହିଲି। ଆର୍ ଦେଖୁନ୍ ଇଟା।